ହ୍ୟାଲୋ ଗାଇସ୍, ଜୟ ମା ସମଲେଇ, ମୁଇଁ ଲିଲି। ତ ସ୍ୱାଗତ କରୁଛେ ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଯେନ୍ତା କି ମତେ ଦେଖିପାରୁଥିବେ, ମୁଇଁ ସକାଲୁ ଗାଧି ପାଧି କରି ଆସି ସାରିଲିନ, କାଏଁ ଯେ କି ଆଜି ହଉଛେ ନୂଆଖାଇ। ତ ନୂଆଖାଇ ହଉଛେ ଆମର ପଶ୍ଚିମ ଓଡ଼ିଶାର ସିଘା ତିହାର। ଆମର ଘରେ କେନ୍ ଆକାରରେ ନୂଆ ଖେଲୁ, କେନ୍ତା ଖେଲୁ, କେନ୍ଥିରେ ଖେଲୁ, ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେ। ତ ସେଥିଲାଗି ଆପଣମାନେ ଆଗକେ ଦେଖୁନ୍ ଭିଡ଼ିଓରେ କେନ୍ତା କାଣା ହେଲା ଯେ ମୁଇଁ ଆପଣମାନଙ୍କୁ ଆଗକେ ବତଉଛେ। ଇଟା ହଉଛେ କୁରେ ପତର୍, ଯେନ୍ଟା କି କୁରେ ପତର୍ ନ ଖଲି ଦନା ଟିପା ହେସି, ଆଉ ଯେନ୍ଟା କି ଆମର୍ ପୂଜାରେ ବି ଲଗା ହେସି, ଆଉ ଏଥିରେ ବି ଖାନା ଖାଏସନ୍ ଆଜି। ତ ଇଟା ଖଲି ଦନା ଟିପା ଚାଲିଛେ। ତ ଆମର୍ ଘରେ ଇଟା ପୂଜା କରବାର୍ ଲାଗି ସୁଆଁଲି ପିଠା ବନା ହଉଛେ। ତ ମୋର୍ ମା ବନଉଛେ ଇଟା ସୁଆଁଲି ପିଠା, ଯେନ୍ଟା କି ପୂଜା ବି କରାହେବା ଆଉ କିଛି ଖାଇବାର୍ ଲାଗି ବି ବନା ହଉଛେ, ଯେନ୍ଟା କି ନୂଆଖାଇ ଦିନ ସୁଆଁଲି ପିଠା ବନାବାର୍ କଥା। ସୁଆଁଲି ପିଠା ଫେମସ୍ ଏ ନୂଆଖାଇର ଲାଗି। ତ ଇଟା ରେଡି ହେଇଗଲାନ ଆମର୍ ସୁଆଁଲି ପିଠା। ତାର୍ ବାଦ୍ ଦେଖିପାରୁଥିବେ, ଇଟା ନୂଆଖାଇର ମେନ୍ ଜିନିଷ୍ ଯେନ୍ଟା, ସେଟା ମୋର୍ ମା ବନଉଛେ। ନୂଆ ଧାନ୍‌କେ ତାର୍ ମାନେ ଭାଜି କରି, ସେଟାକେ ଉଛଲେଇ କରି, ସେଥିରେ ଯାହା ଚାଉଲ୍ ବାହାରିଛେ, ସେଟାକେ ତାର୍ ମାନେ ବାଟୁଛେ ମୋର୍ ମା। ଇଟା ହିଁ ନୂଆଖାଇ ଦିନ ଦିଆହେସି ସମସ୍ତଙ୍କୁ। ନୂଆ ଇଟାକେ ଖାଏସନ୍, ହାତେ ଦିଆହେବା କିଛି ଗୁର୍ ଗୁରା ଦେଇକରି। ତାର୍ ବାଦ୍ ଇଟା ମୋର୍ ବାପା ପୂଜା କରବାର୍ ଲାଗି ପୂଜା ସାମାନ୍ ରେଡି କରିନେଲେନ। ଫାର୍ଷ୍ଟ ଆମେ ସୂର୍ଯ୍ୟ ଦେବତାକେ ପୂଜା କରସୁଁ, ତାର୍ ବାଦ୍ ଘର୍ ଭିତରେ ଯାହା କିଛି ଦେବା ଦେବୀ ଥିସନ୍, ସମସ୍ତଙ୍କୁ ପୂଜା କରାହେସି। ତ ଆମେ ଏଇ ଜାଗାନ ପୂଜା କରି ସାରିଲା ପରେ ନୂଆ ଖାଏସୁଁ। ନୂଆ ଖାଇକରି ଆମେ ଜୁହାର୍ ଭେଟ୍ ବି ହେଇଛୁଁ। ଜୁହାର୍ ଭେଟ୍ ହେଲା ଭିଡ଼ିଓଟା ମୁଇଁ ବନେଇ ନାଇଁ ପାରି। ତାର୍ ବାଦ୍ ମୋର୍ ବାପା ଏଇଟା ପୂଜା କରୁଛନ୍, ଦେଖୁଛନ୍। ପୂଜା କରି ସାରିଲା ପରେ ଏଇଟା ସମସ୍ତଙ୍କୁ ମୋର୍ ବାପା ନୂଆ ଦଉଛନ୍, ଯେନ୍ଟା କି ସଭେ ନୂଆ ଖାଉଛନ୍। ମୁଇଁ ତ ହେଦିନ ନୂଆ ନାଇଁ ଖାଏ, କାଏଁ ଯେ ବଏଲେ ମୋର୍ ଉପାସ୍ ଥିସି। ତ ମୁଇଁ ଆର ଦିନ ନୂଆ ଖାଏସି। ନୂଆଖାଇ ଛାଡ଼ଖାଇ ଆମର୍ ସବୁ ପାଲନ୍ କରାହେସି ସାଙ୍ଗେ। ତ ଏଇଟା ଛୁଆମାନେ ଦେଖୁନ୍ ଖାଇ ବସିଛନ୍, ଯେନ୍ଟା କି ଇଶା, ରିଷିକା, ଶେଖର ଖାଉଛନ୍। ତ ମୁଇଁ ପଚରାସି ଖାନାଟା କେନ୍ତା ହେଇଛେ, ତ ବହୁତ ବଢ଼ିଆ ହେଇଛେ ବୋଲି କହୁଛନ୍। ତ 8-10 ପ୍ରକାରର ଖାନା ଆମର୍ ଘରେ ବନା ହେଇଥିସି। ନୂଆଖାଇ ଦିନ ମୋର୍ ଉପାସ୍ ଥିସି, ତ ମୁଇଁ କିଛି ନାଇଁ ଖାଇଥାଏଁ, ତ ସେଥିର୍ଲାଗି ମତେ ନୂଆ ନାଇଁ ଦିଆ ହେଇଥାଏ। ତ ସକାଲୁ ମୋର୍ ବାପା ଏଇଟା ମତେ ନୂଆ ଦଉଛନ୍, ମୁଇଁ ନୂଆ ଖାଉଛେଁ। ନେକ୍ସଟ ଆର ଦିନ ଆମର୍ ଖୁଦୁରୁକୁଣୀ ପାର୍ଟି ମିଶିକରି ସମସ୍ତେ ନୂଆ ଖାଇମୁ ବୋଲି ଏଇଟା ଭୁଜି କରୁଛୁଁ। ତ ଇନ ଚାଲିଛେ ଆମର୍ ତୁନ୍ ଶାଗ୍ କଟାକୁଟି। ତାର୍ ବାଦ୍ ଆମେ ସମସ୍ତେ ମିଶିକରି ନୂଆ ଖାଇମୁ। ତ ଏଇ ଜାଗାନ ରନ୍ଧାବଢ଼ା ବି ଷ୍ଟାର୍ଟ ହେଇ ବସଲାନ। ତ ଦେଖିପାରୁଥିବେ, ଏଇଟା ପନିର୍ କାଣା ଚିପ୍ସ ମାନେ ଛନାଛନି ଚାଲିଛେ। ତ ଏଇଟା ଦିଦି ଗୁଟେ ଯେନ୍ଟା କି ମିର୍ଚା ଛାନୁଛନ୍, ପରେ ଏକ୍ଲା ମତେ ମିର୍ଚା ଦିଆହେବା, ପରେ ଖାଲି ମୁଇଁ ମିର୍ଚା ହିଁ ଖାଇମି ବୋଲିକରି କୁହାହେଇଥିସି। ଏଇ ଜାଗାନ ମତେ, ମୁଇଁ କିଛି କାମ୍ ହିଁ ନାଇଁ କରୁଥାଏଁ, ତ ସେଥିର୍ଲାଗି କୁହାହେସି। ତ ଏଇ ଜାଗାନ ସବୁ ରନ୍ଧାବଢ଼ା ସାରିଲା ପରେ ଆମକୁ ଏଇଟା ନୂଆ ଦିଆହେଲା, ଫିର୍ ସେ ମୁଇଁ ନୂଆ ଖାଇଲି ଏଇ ଜାଗାନ। ତ ଆମେ ଏଇ ପ୍ରକାରେ ନୂଆ, ଯେନ୍ତା କି ଦେଖିପାରିଲେ, ଆମେ ମାନେ ସମସ୍ତେ ମିଶିକରି କେନ୍ ପ୍ରକାରେ ନୂଆ ଖାଇଲୁଁ। ତ ଭିଡ଼ିଓରେ ଯଦି ଆପଣମାନଙ୍କୁ ଭଲ୍ ଲାଗିଛେ, ତ like, comment, share and subscribe କରବାଟା ନାଇଁ ଭୁଲବେ। ଆଉ କମେଣ୍ଟ ମାଧ୍ୟମରେ ବତାବେ କି ଆପଣମାନେ ବି କେନ୍ ପ୍ରକାରେ ନୂଆ ଖାଇଲେ।